ହରେ କୃଷ୍ଣ। ଏ ବୁଟୁ। ଦେଖନ୍ତୁ, ଏମିତି ବର୍ଷା ବିଗତ 20 ବର୍ଷ କି 25 ବର୍ଷ, ମୁଁ ଏଇ ସୁନ୍ଦରଗଡ଼ ଆସିଲା ପରଠୁ ମୁଁ ଏମିତି ବର୍ଷା କେବେ ଜାଣିନି। ଆଉ ବର୍ଷା ତ ଯାହା ହେଇଛି ହେଇଛି, ବର୍ତ୍ତମାନ ମେନ୍ ପ୍ରୋବ୍ଲେମ୍ ହେଉଛି ନଦୀରେ ଯେତେ ଜୋର ପାଣି ଯାଉଛି, ତ ପାଣିଟା ଟାଉନ୍ ଭିତରକୁ ବେକ୍ କରୁଛି, ସେଥିପାଇଁ ମଦର ଡ୍ରେନ୍ର ପାଣିଟା ନଦୀରେ ଯାଇପାରୁନି, ସେଇଟା ଗୋଟେ ରିଜନ୍। ଆଉ ନେକ୍ସଟ ହେଲା, ଦେଖନ୍ତୁ ଆପଣମାନେ, ଯୋଉ କେହି ବି ବିଲ୍ଡିଂ ପ୍ଲାନ୍ ଆପ୍ରୁଭ୍ କରିକିରି ଘର ତିଆରି କରୁନାହାନ୍ତି। ଯେତେ ଶିକ୍ଷିତ ଲୋକ ବି ଅଛନ୍ତି, ସେମାନେ ବି ରୋଡ ଡ୍ରେନ୍ ଉପରେ ଘର ବନଉଛନ୍ତି, ସେଇଟା ଗୋଟେ ବି ସମସ୍ୟା। ଆଉ ଆମେ ତ ଏବେ କାହାକୁ ଦୋଷ ଦେବାନି, ଆମେ ନିଶ୍ଚିତ ଭାବରେ କେମିତି ତା ସମାଧାନ ହେବ ସେଇଟା ଦେଖିବା। ଆଉ ଆଜି ସକାଳୁ ଆମର ସାଙ୍ଗରେ ସବ୍ କଲେକ୍ଟର, EO, ଆଉ ଆମେ ସବୁ ୱାର୍ଡ ବୁଲାବୁଲି କରୁଛୁ। ଲୋକମାନେ କାଲି ରାତି ବର୍ଷାରେ ଏତେ ପ୍ରଭାବିତ ହେଇଛନ୍ତି, ସେମାନେ କହୁଛନ୍ତି ଯେ ପାଣି ଫୋର୍ସଲି ଆସିକି ଘର ଭିତରେ ପଶି ଯାଇଛି। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକିରି, କିଛି ନୂଆ ତଥ୍ୟ ନେଇକିରି, କିଛି ନୂଆ ସୂଚନା ନେଇକିରି। ଦର୍ଶକ ବନ୍ଧୁ, ହୁଏତ ଥମ୍ବନେଲ୍ ଦେଖିକିରି ଆପଣମାନେ ଭାବୁଥିବେ ଯେ ଖବରଟା ପୁରୁଣା ଏ କହିକିରି। ଥାଇପାରେ ଦର୍ଶକ ବନ୍ଧୁ, ଖବର ପୁରୁଣା ଏ କହିକିରି। ସେଦିନ ଯେନ୍ତା ମୁଇଁ ଆପଣକେ ମାନେ ବର୍ଷାର ଖବର ଦେଲି, ଆଉ ଆମର ଇନେ ଯେନ୍ତା ସୁନ୍ଦରଗଡ଼େ କୃତ୍ରିମ ବର୍ଷା ହଉଛେ, ଆଉ ତାର ବିଭିନ୍ନ କାରଣ ବିଷୟରେ ଆମେ କଥା ହେଲା, ଆଲୋଚନା ବି କରଲା। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ବିଭିନ୍ନ ପେପରରେ ପଢ଼ୁଥିବେ, ବିଭିନ୍ନ ଗଣମାଧ୍ୟମ ଯେନ୍ଟାକି ମାନେ ଟିଭି ଚ୍ୟାନେଲ୍ ହଉ କି ୱେବ୍ ଚ୍ୟାନେଲ୍ରେ, ମାନେ ବିଭିନ୍ନ ପେପର ମାଧ୍ୟମରେ ଆପଣ ପଢ଼ୁଥିବେ ଯେ ଏନ୍ତା ଏନ୍ତା ବନ୍ୟା ହଉଛେ, ଇନେ ବନ୍ୟା ହଉଛେ, ସେନେ ଜିଲ୍ଲାପାଳ ବୁଲୁଛନ୍, ସେନେ ଚେୟାରମ୍ୟାନ୍ ବୁଲୁଛନ୍ କହିକିରି। ହେଲେ ବି ଦେଖୁନ୍, ବନ୍ୟା ହଉଛେ, ଆଉ ଏଇଟା ବି କୃତ୍ରିମ ବନ୍ୟା, ଯେନ୍ଟାକି ଚାହିଁଲେ ଆଭଏଡ଼ କରାଯାଇ ପାରିଥିତା, କିନ୍ତୁ ସେଟାକେ ଆଭଏଡ଼ କରା ନି ଯାଇ। ଆଉ ତାର ଅନେକ ଗୁଡ଼ିଏ କାରଣ ଅଛେ, ସେଦିନ ବି ଆପଣମାନକେ କାରଣ ଜଣାଲି ଦର୍ଶକ ବନ୍ଧୁ, ବିଭିନ୍ନ କାରଣ ଅଛେ। ମାନେ ଅଫିସର ଗରା ଇନେ ଭାବୁଛନ୍, ମାନେ ଇନେ ତାଙ୍କର ଯେନ୍ କାର୍ଯ୍ୟକାଳ ଅଛେ ସେଟାକେ କେନ୍ତା ଆମେ କଟେଇ ଦେମା, ଆରାମସେ ସରକାରନୁ ବାହବାହି ନେଇକରି ମାନେ ଭାଗିଦେମା, ସେଟା ବିଚାର କରୁଛନ୍। ଆମର୍ ଇନେ ଯେନ୍ ପଲିଟିକାଲ ନେତାମାନେ ଇଲେକ୍ସନ୍ ଜିତୁଛନ୍, ବିଭିନ୍ନ MLA, MP ହଉଛନ୍, ସେମାନେ ତାଙ୍କର ପଇସା କମାବାର୍ ଥି ମସଗୁଲ ହେଇଯାଉଛନ୍, ଆଉ ଲୋକମାନଙ୍କର ସମସ୍ୟା ପ୍ରତି କର୍ଣ୍ଣପାତ ନି କରବାର୍। ଆମର୍ ସୁନ୍ଦରଗଡ଼ର ଲୋକମାନେ ବି ବଏନଛନ୍, ଯେତେବେଲେ ପାଏନ୍ ଢୁକୁଛେ ସେତେବେଲେ ତ ଚିନ୍ତା କରୁଛନ୍ ବର୍ଷ ସାରା, ଆଉ ତାନୁ ଭୁଲି ଯାଉଛନ୍। ମାନେ ପାଏନ୍ 3-4 ଦିନ ଏଖେନ୍ ଯେନ୍ ବର୍ଷା ହଉଛେ ବେଲେ ଏଖେନ୍ ହା ହା ହଉଛନ୍ ଲୋକର୍ ଘରେ ପାଏନ୍ ଢୁକୁଛେ ବେଲେ, କିନ୍ତୁ ତାର୍ ନିଦାନ କେନ୍ତା କରାଯିବା କହିକିରି ଆଉ ବାକି ଦିନେ ସେମାନେ ସରକାରକେ କିଛି ନି କହବାର୍, ପ୍ରଶାସନକେ କିଛି ନି କହବାର୍, କି ସ୍ଥାନୀୟ ପୌରପାଳିକାକେ ବି କିଛି ନି କହବାର୍। ଆଉ ଆପଣ ତ ଜାଣିଛନ୍ ଇନର୍ ଠିକାଦାର ରାଜ ଏ ଦର୍ଶକ ବନ୍ଧୁ, ଯେ ଠିକାଦାର ମାନେ ଖାଲି ବିଭିନ୍ନ ପ୍ରକଳ୍ପ କରିକିରି ସେନର୍ ଫାଇଦା ଉଠଉଛନ୍। ସରକାର ପ୍ରକଳ୍ପ କରୁଛନ୍, ରାଜନୈତିକ ଦଲର ଠିକାଦାର ମାନେ ଫାଇଦା ଉଠଉଛନ୍। ଯେନ୍ତା କିଛି ଦିନ ଆଗରୁ କହିଥିଲି, ଯେନ୍ତା ଶଙ୍କରାର ଗୋଲ ଛକ୍, ଥିମ୍ ପାର୍କ ପାଖର ଛକ୍, ବିନା ଟେଣ୍ଡରରେ କାମ ହେଇଛେ କହିକିରି। ଦର୍ଶକ ବନ୍ଧୁ, ଭାବୁତ୍ ହସ୍ପିଟାଲରେ ପାଏନ୍ ଢୁକୁଛେ, ଆମର ଯେନ୍ DHS ଜିଲ୍ଲା ମୁଖ୍ୟ ଚିକିତ୍ସାଳୟରେ ପାଏନ୍ ଢୁକୁଛେ, ହେଲେ ବି ମାନେ କେତେ ବରଷ ହେଲାନ, ଆମେ ଖରା ମାସେ ବି କହୁଛୁଁ, ସବୁବେଲେ କହୁଛୁଁ, ଫିର୍ ଭି ତାର୍ ନିଦାନ କରାଯାଇ ନି ପାରବାର୍। କାରଣ କାଣା ଏ ଦର୍ଶକ? କାଣା ଏତ୍କି କ୍ୱାଲିଫାଏଡ୍ ଇଞ୍ଜିନିୟର ଅଛନ୍, PWD ର ଥାଉନ୍ କି ଇରିଗେସନ୍ ଡିପାର୍ଟମେଣ୍ଟର ଥାଉନ୍ କି RD ର ଥାଉନ୍ କି ପୌରପାଳିକାର ଥାଉନ୍, ବିଭିନ୍ନ ବ୍ଲକର ଥାଉନ୍, କ୍ୱାଲିଫାଏଡ୍ ଇଞ୍ଜିନିୟର ମାନେ ଅଛନ୍, ସେମାନେ ତାର୍ ନିଦାନ କେନ୍ତା ବାହାର କରାଇ ନି ପାରବାର୍? ଭାବୁନ୍, ଏତ୍କି ପାଠ ପଢ଼ିକରି ଆଇଛନ୍, ଫିର୍ ଭି ନି ପାରବାର୍। ଦର୍ଶକ ବନ୍ଧୁ, ସେଦିନ ମୁଇଁ ଯେନ୍ତା ଆପଣକେ କହେଲି ଯେ ମାନେ ଯେନ୍ ଗଡ଼ାଣିଆନୁ ପାଏନ୍, ମାନେ ଆପଣଙ୍କର ଉଠାଣି ଆଡ଼େ ପାଏନ୍ ଉଠେଇକେ ଯେ ଚେଷ୍ଟା କରାଯାଉଛେ ଆମର୍ ସୁନ୍ଦରଗଡ଼େ, ହେନ୍ତା କେଭେ ପସିବୁଲ୍ ଆଏ? ଆପଣ ଦେଖୁନ୍, ଯେନ୍ ହସ୍ପିଟାଲର କଥା ମୁଇଁ କହୁଥିଲି, ହସ୍ପିଟାଲ ଏରିଆନୁ ଯେନ୍ଟାକି ଶଙ୍କରା ଆଡ଼ୁ ଯେନ୍ ପାଏନ୍ଟା ଆଏବାର୍ କଥା, ଆଗ ଖେତେ ଖୁତା ହେଇକିରି ପାଏନ୍ ଆସୁଥିଲା। ଶଙ୍କରା ମୁଡ଼ାଥି ଆଜକାଲି ତ ଘର୍ ବନିଗଲାନ, ଆପଣ ଦେଖୁଥିବେ ଚାରିଆଡ଼େ ଘର୍ ବନିଗଲାନ, ଯେନ୍ଟା ଖେତ୍ ଖଲିଆନ୍ ଥିଲା। ଆଉ ପାଏନ୍ କ୍ରସ୍ ବି କରି ନି ପାରବାର୍। ଆଉ ଯେନ୍ ବର୍ଷା ଜଲ୍ ଆସୁଛେ, ସେ ପାଏନ୍ ଆସିକିରି ହସ୍ପିଟାଲନେ ବି ଜମା ହଉଛେ, ହସ୍ପିଟାଲଟା ଗୁଟେ ଟାଙ୍କି ଲେଖେ ହେଇଯାଇଛେ। ବେଲେ ହସ୍ପିଟାଲନୁ ଯେନ୍ ପାଏନ୍ଟା ବାହାରୁଥିଲା, DFO quarter ହେଇକରି ସାଇଡ୍ ସାଇଡ୍ ହେଇକରି ବାହାରୁଥିଲା ଆଉ ସେନେ ବହୁତ ଜୋରରେ ପାଏନ୍ ଯାଉଥିଲା। କିଛି MCH ପଛ୍ ଆଡ଼େ ହେଇକରି ବି ପାଏନ୍ ଯାଉଥିଲା ଆଉ ସେଟା ଇଆଡ଼େ ଆପଣଙ୍କର ମେନ୍ ହେଇକରି ଟାଉନ୍ ଥାନା ପାଖେ କ୍ରସ୍ କରୁଥିଲା ରୋଡ଼କେ। ଆପଣ ଦେଖୁଥିବେ ଯେନ୍ ଏଖେନ୍ ମହାପାତ୍ର ଦୁକାନ ଅଛେ ଆଉ ଟାଉନ୍ ଥାନା ମଝିରେ ଗୁଟେ ପୁଲିଆଟେ ଅଛେ ଦର୍ଶକ ବନ୍ଧୁ। ସେ ପୁଲିଆରେ ଆପଣଙ୍କର ଇ ସବୁ ପାଏନ୍ ଯାଉଥିଲା ଆଉ ଇ ପାଏନ୍ ଯାଇକରି ଆପଣଙ୍କର ସେ ପୁଲିଆ କ୍ରସ୍ କରୁଥିଲା, ରୋଡ଼ କ୍ରସ୍ କରିକରି ଆପଣଙ୍କର ଏଖେନ୍ ଯେନ୍ JDR hotel ବନିଛେ, ସେଟା ହେଇକରି ଯାଉଥିଲା। ସେନେ ଗୁଟେ ବାମ୍ନୀ ବନ୍ଧ ପାଖେ ଗୁଟେ ଆପଣ ଆଗରୁ ଦେଖୁଥିବେ, ସେ ସିଙ୍ଗଡ଼ା ବନ୍ଧ ଥିଲା ଆଉ ଗୁଟେ ନୂଆ ବନ୍ଧ କହିକରି ଥିଲା। ସିଆଡ଼େ ଗୁଟେ ଜୋର ଟାଇପ୍‌ର ଥିଲା ଦର୍ଶକ ବନ୍ଧୁ, ବର୍ଷା ପାଏନ୍ ଯାଉଥିଲା। ଆଉ ସେ ପାଏନ୍ ଯାଇକରି ନିରଞ୍ଜନ ନଗର, ଯେନ୍ଟା କି ରଙ୍ଗାଡ଼ିପା ପଛ୍ ଆଡ଼େ ଅଛେ, ସିଆଡ଼େ ହେଇକରି ପାଏନ୍‌ଟା ଯାଉଥିଲା। ସେଇ ତାର କଥା କହେବି ଦର୍ଶକ ବନ୍ଧୁ, ଯେ ଭାବୁନ୍ ପାଏନ୍‌କେ କେନ୍ତା ଏଖେନ୍ ସେନେ ଅଟକେଇ ଦିଆଯାଇଛେ। ଯେନ୍ JDR hotel ଅଛେ, ଇ ଯୋଉ ଯେନ୍ ଏଖେନ୍ କହେଲି ଥାନା ଆଉ ଯେନ୍ ମହାପାତ୍ର ଦୁକାନ ମଝିରେ ଯେନ୍ ପୁଲିଆଟା ଗୁଟେ ବନା ହେଇଛେ, ଏଖେନ୍ ବି ଆପଣମାନେ ଯାଇକରି ଦେଖିପାରବେ। ସେ ପୁଲିଆର ପାଏନ୍ ଯାଇକରି ଏଖେନ୍ କେନ୍ତା ଜମା ହଉଛେ, ଯେହେତୁ JDR hotel ସେନେ ସାମ୍ନାଥି ବନି ଯାଇଛେ। ସେଟା ତାଙ୍କର ରଇତି ଜମିନ, ସେମାନେ ଏଖେନ୍ ପାଏନ୍ ନି ଛାଡ଼ମୁ କହୁଛନ୍। ଆଉ JDR hotel କାହାର ଆଏ, ନିଶ୍ଚିତ ଭାବରେ ଆପଣମାନେ ଜାନୁଥିବେ। ଆଉ ସେ ପାଏନ୍ କେନ୍ସି ଦେଇ ଯାଇ ନି ପାରବାର୍ ଦର୍ଶକ ବନ୍ଧୁ, ହେଲେ ହସ୍ପିଟାଲର ପାଏନ୍ ସବୁ ଡିସଚାର୍ଜ ହେବା କେନ୍ତା? ଯଦି ମୁଇଁ ଭୁଲ ଥିବି, ଆପଣମାନେ ମତେ କରେକ୍ସନ୍ କରବେ ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ। ତାର୍ ଆଡ଼ୁ ପାଏନ୍‌ଟା ଆଉ ଯାଇ ନି ପାରବାର୍। ଆପଣ ଯାଇକରି ଦେଖୁନ୍ ସେ ଏରିଆ କେନ୍ତା ସନ୍ତ ହେଇକରି ଅଛେ। ପାଏନ୍ ଡିସଚାର୍ଜ ଯଦି ନି ହେବା ହେଲେ ଯିବା କାହିଁ? ତାନୁ ଯେନ୍ ସେ ଆପଣ ଇଣ୍ଡିଆନ୍ ଗ୍ୟାସ୍ ଆଡ଼େ ଯଦି ଗଲା ବେଲେ ମହାପାତ୍ର ଦୁକାନ ହେଇକରି ସେନେ ଦେଖବେ ଗୁଟେ ପୁରୁଣା ଇଂରେଜ ଜମାନାର ପୁଲିଆ ଅଛେ। ସେଇ ପୁଲିଆ ତଲେ ଯେନ୍ ପାଏନ୍‌ଟା ଯାଉଥିଲା, ସେଟା ନିରଞ୍ଜନ ନଗର ରଙ୍ଗାଡ଼ିପା ଆଡ଼େ ହେଇକରି ଯାଉଥିଲା। ସେଟାକେ ଟୋଟାଲଟାକେ ସିଙ୍ଗଡ଼ା ବନ୍ଧ, ନୂଆ ବନ୍ଧ ଆଉ ସେ ମୁଡ଼ାଟାକେ ପୁରା ମିଶେଇ ଦେଲେ। ଆଉ ସେ ପାଏନ୍ ଯେନ୍ଟା କି ପୂର୍ବ ଦିଗ୍‌ନୁ ପଶ୍ଚିମ ଦିଗ୍ ଆଡ଼େ ଯାଉଥିଲା, ମାନେ ନିରଞ୍ଜନ ନଗର ଆଡ଼େ, ସେଟାକେ ଚଞ୍ଚକତା କରିକିରି ମାନେ ଇଟାକେ ବନ୍ଦ କରି ଦିଆଗଲା। କିଏ ଚଞ୍ଚକତା କଲା, ଆପଣମାନେ ନିଶ୍ଚିତ ଭାବରେ ଜାଣିଥିବେ। 2021 ମସିହାରେ, 2020-21 ମସିହାରେ 59 ଲକ୍ଷ, ଆପଣଙ୍କର 59,37,000, ମାନେ ପାଖାପାଖି 60 ଲକ୍ଷ ଟଙ୍କା ଖର୍ଚ୍ଚା ହେଲା। ସେଟା ରିନୋଭେଟ୍ କରିକିରି ସେନେ ଆପଣଙ୍କର ବୋଟିଂ ଫୋଟିଂ ବାର ଧନ୍ଦା କର୍ମୁ କହିକିରି, ଆପଣମାନେ ଜାନୁଥିବେ। କିନ୍ତୁ ସେଟା ହେଇନି ପାରଲା। ସବୁବେଲେ ମୁଇଁ ସେଇ କଥାକେ କହେସିଁ। ଆଉ ସେଟା ଆଏଜ୍ ଯାଇକିରି ଦେଖୁନ୍ କେନ୍ତା ବାମ୍ନୀ ବନ୍ଧ ଏରିଆ ଦୁର୍ଗତି ହେଇକିରି ପଡ଼ିଛେ। ଭାବୁନ୍ ସେ JDR ହୋଟେଲର ଯେନ୍ ସବୁ ବର୍ଜ୍ୟ ପାଏନ୍, ସେ ଯେନ୍ ମୁଇଁ କହୁଛେଁ ଏଖେନ୍ ସେନ୍ ଯାଇକିରି ଜମା ହଉଛେ। ତାଙ୍କର୍ ଲେଟ୍ରିନ୍ ଟାଙ୍କିର୍ ପାଏନ୍, ହୋଟେଲର ପାଏନ୍, ସବୁ ଆସିକିରି ଅଏଁଠା ପଏଁଠା ଆସିକିରି ସେନେ ଜମା ହଉଛେ। ଯଦି ଜମା ନି ହେବାର୍, ପୌରପାଳିକା ଜନଉ କି ସୁନ୍ଦରଗଡ଼ର ସ୍ୱାସ୍ଥ୍ୟ ବିଭାଗ ଜନଉ, ପବ୍ଲିକ ହେଲ୍ଥ ଡିପାର୍ଟମେଣ୍ଟ, ଯେନ୍ JDR ହୋଟେଲର ବର୍ଜ୍ୟ ପାଏନ୍ ସବୁ କେନେକେ ଯାଉଛେ, ଟ୍ରିଟମେଣ୍ଟ ହେଇକିରି ଯାଉଛେ କେଁ? ଯେତେବେଳେ ପୌରପାଳିକା JDR ହୋଟେଲକେ ପ୍ଲାନ୍ ପାସ୍ କରିକିରି ଦେଲା, ତାର୍ ଆଉଟଲେଟ୍ ୱାଟର ଯେନ୍ ୱେଷ୍ଟେଜ୍ ୱାଟର ସବୁ କେନ୍ଦି ବାହାରବା କହିକିରି ପଚରେଇଛେ? JDR ହୋଟେଲଟା କେନ୍ ପ୍ରଭାବଶାଳୀ ଲୋକର ଆଏ, ଆପଣମାନେ ନିଶ୍ଚିତ ଭାବରେ ଜାଣିଥିବେ ଦର୍ଶକ ବନ୍ଧୁ। ବେଲେ ପାଏନ୍ ଯିବାର ରାସ୍ତା JDR hotel throw ହେଇକିରି ବନେଇ ପାରବାର ତାକତ ଅଛେ କାଏଁ ପୌରପାଳିକାର? ନିଶ୍ଚିତ ଭାବରେ ପୌରପାଳିକାର ଯେନ୍ ଚେୟାରମ୍ୟାନ୍ ମହୋଦୟା ବସିଛନ୍, ତାଙ୍କର ସମ୍ପର୍କୀୟାର ଆଏ JDR hotel, ନିଶ୍ଚିତ ଭାବରେ ଆପଣମାନେ ଜାଣିଥିବେ। ତାର୍ ନିଦାନ କରବେ କାଏଁ ଚେୟାରମ୍ୟାନ୍ ମହୋଦୟା? ସେଇ ପାଏନ୍ ଯାଉଥିଲା ଦର୍ଶକ ବନ୍ଧୁ, ଯେନ୍ କହେଲି, ସେ ପାଏନ୍ ଯାଉଥିଲା ୱାର୍ଡ ନମ୍ବର 5ରେ। ଇଟା ୱାର୍ଡ ନମ୍ବର 5ର ଘଟଣା। ସେଟା ରିଜେଣ୍ଟ ମାର୍କେଟ ତକ୍ ଯାଉଥିଲା ମଦର ଡ୍ରେନ୍ ହେଇକିରି। ବେଲେ ସେଟା ଗୁଟେ ଯେନ୍ ଏଖେନ୍ 59-60 ଲାଖ୍‌ର ପ୍ରୋଜେକ୍ଟ କରଲେ, ସେନେ ମଝିଥି ଗୁଟେ ଚାବି ଲଗେଇଛନ୍। ସେ ଚାବି ବି ପୌରପାଳିକା ନେ ନିନ, ସେ ପ୍ରଭାବଶାଳୀ ଲୋକ୍ ରଖିଛନ୍, ଯେନ୍ ୱାଟର ଡ୍ରେନେଜ୍ ସିଷ୍ଟମ୍ ଯେନ୍ ଚାବି କରାଯାଇଛେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କାଣା ହଉଛେ। ତାନୁ ସେ ମଦର ଡ୍ରେନ୍ ଯାଇଛେ ଆପଣଙ୍କର ୱାର୍ଡ ନମ୍ବର 3 ଥି, ଆଉ ସେ ମଦର ଡ୍ରେନ୍‌ଟା ସଂକୁଚିତ ହେଇଯାଇଛେ। ଯେତେବେଲେ ଏନ୍ତା ହେଭି ରେନଫଲ୍ ହଉଛେ, ବେଲେ ସେ ସଂକୁଚିତ ନାଲି ଥି ଏତ୍କି ପାଏନ୍ ଯାଇ ପାରବା ଆଉ ନଦୀ ଥି ମିଶି ପାରବା କେଁ? କେଭେ କଦାପି ନି ପାରେ। ଯେତେବେଲେ ପୌରପାଳିକା ଦଉଥିଲା ପ୍ଲାନିଂ, ସେତେବେଲେ କେନ୍ଦି ଥିଲା? ହେଲେ ନିଶ୍ଚିତ ଭାବରେ ଯେତେବେଲେ ସେମାନେ ସେ ଡ୍ରେନ୍ ତରା ତରା ଘର୍ ବନାବେ, ତାଙ୍କର୍ ଘରେ ପାଏନ୍ ଢୁକବା ହିଁ ଢୁକବା, ହେଭି ୱାଟର। ମୁଇଁ କାଏଲ୍ ପରଦିନେ ଦର୍ଶକ ବନ୍ଧୁ ଦେଖୁଥିଲି, ଚେୟାରମ୍ୟାନ୍ ମହୋଦୟା ବାଇଟ୍ ଦଉଥିଲେ ମିଡ଼ିଆରେ ଯେ ସେ ତାଙ୍କର ଆସବାର୍ ଦିନୁ ଏନ୍ତା ବର୍ଷା ଆଉ ଏନ୍ତା କୃତ୍ରିମ ବନ୍ୟା ନି ଦେଖି। ସତ୍ କଥା। ସେ ବିହା ହେଇକରି ଦୁସରା ଜିଲ୍ଲାନୁ ଆଏସଛନ୍, ଆମର୍ ଇନେ ହେନ୍ତା ବର୍ଷା ନି ହେଇଥିଲା। ସତ୍ କଥା, ବହୁତ ଦିନୁ ହେନ୍ତା ସାମାନ୍ୟ ବର୍ଷା ନି ହେବାର୍, ମୁଇଁ ସାମାନ୍ୟ ବର୍ଷା ଋତୁର ବର୍ଷା ହିଁ କହେବି ଇଟାକେ। ଆଉ ବର୍ଷା ନି ହେବାର୍ କହିକିରି, ଆଗାମୀ ଦିନ ଥି ବର୍ଷା ନି ହେବା କହିକିରି କିଏ କହେବା? ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଉତ୍ତରାଖଣ୍ଡ କଥା ମନେ ପକଉନ୍, ଯେନ୍ କି ନଦୀ ଭିତରେ ବି ଘର୍ ବନେଇ ଦେଇଥିଲେ ଲୋକ୍, ଆଉ ଯେତେବେଲେ ଏନ୍ତା ହେଭି ରେନଫଲ୍ ହେଲା, ସେତେବେଲେ କେନ୍ତା ନଦୀ ଭିତରୁ ଘର୍ ସବୁ ନଏଦ୍ ତରା ତରା କେନ୍ତା ଗାୟବ ହେଇଗଲା। କାଏଁଯେ କି ସେମାନେ ନଏଦ୍ ଭିତରେ ଘର୍ ବନେଇଥିଲେ। ଏଖେନ୍ ସୁନ୍ଦରଗଡ଼ର ଅବସ୍ଥା ବି ସେଇ ପ୍ରକାର ଅଛି। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଚେୟାରମ୍ୟାନ ମହୋଦୟା କହୁଥିଲେ ଯେ ବିନା ପ୍ଲାନିଂରେ ଲୋକମାନେ ବନେଇ ଦଉଛନ୍ ଘର କହିକିରି। ପୁରା ସତ୍ କଥା। ଆମେ ବାରମ୍ବାର କହୁଛୁ ଯେ ପୌରପାଳିକା ପ୍ଲାନ୍ ଦେଲେ ବି ସେ ହିସାବରେ ନି ବନାବାର, ଯେନ୍ଟା କି ସୁନ୍ଦରଗଡ଼ ଡେଭଲପମେଣ୍ଟ ଅଥରିଟି କରିଛନ୍, ପୌରପାଳିକାନେ ବସିଛନ୍ ସେମାନେ, ଆଉ ପୌରପାଳିକାର ଅଧିକାରୀମାନେ ହିଁ ଯାଇକିରି ଚେକ୍ କରୁଛନ୍ ଯେ ସେ ଘର ସେ ହିସାବରେ ବନଉଛେ କି ନି। ପଇସା ଖାଇକିରି ପ୍ଲାନିଂ ବନେଇକିରି ଦେଇ ଦଉଛନ୍, ସତ୍ କଥା ଏ ଦର୍ଶକ ବନ୍ଧୁ, କିନ୍ତୁ ଘର ସେ ହିସାବରେ ବନୁଛେ କି ନି, ସେଟା କେହି ନି ଦେଖବାର୍। ଡ୍ରେନ୍ ଲାଗି ରାସ୍ତା ଲାଗି ଜାଗା ଛଡ଼ା ଯାଇଛେ କି ନି, ସେଟା କେହି ନି ଦେଖବାର୍। ସେଟା ତ ଛାଡ଼ି ଦଉନ୍ ଦର୍ଶକ ବନ୍ଧୁ, ଏଥିର୍ ଲାଗି ପୌରପାଳିକା ହଉ କି ସୁନ୍ଦରଗଡ଼ ଡେଭଲପମେଣ୍ଟ ଅଥରିଟି ଆଁଖ୍ ବନ୍ଦ କରିଦେଇଛେ, ଜିଲ୍ଲା ପ୍ରଶାସନ ଆଁଖ୍ ବନ୍ଦ କରିଦେଇଛେ। ଆପଣ ଦେଖୁନ୍, ଯେନ୍ ସବୁ ମଲ୍ ବି ହଉଛେ ସୁନ୍ଦରଗଡ଼େ, ବଡ଼ ବଡ଼ ଦୁକାନ ମଲ୍ ସବୁ ହଉଛେ, ସେନେ ପାର୍କିଂ, ମୁଇଁ ଯେନ୍ଟା କି ବାରମ୍ବାର ମୋର୍ ଭିଡ଼ିଓ ମାଧ୍ୟମରେ କହୁଛେଁ, ପାର୍କିଂ ଦେଖେଇ ଦଉଛନ୍ କାଗଜ ପତରରେ, ଆଉ ସେନେ ଦୁକାନ ଖୋଲି ଦଉଛନ୍, ବଡ଼ ବଡ଼ ଦୁକାନ, ଆର୍ ଲୋକମାନେ ତାଙ୍କର ସେ ମଲ୍କେ ଗଲା ବେଲେ ଗାଡ଼ି ରଖି ଜାଗା ନିନ, ରୋଡ଼ରେ ଗାଡ଼ି ରଖୁଛନ୍। ଆର୍ ସେ ପାର୍କିଂରେ ସେ ମଲ୍ ବାଲେ ତାଙ୍କର ଦୁକାନ କରିଦଉଛନ୍, ତାଙ୍କର ଗୁଦାମ କରିଦଉଛନ୍, ଆର୍ ସବୁ ମଲ୍ର ଇଟା ହିଁ କାରନାମା ଏ ଦର୍ଶକ ବନ୍ଧୁ। କାଣା ଚେୟାରମ୍ୟାନ ମହୋଦୟ ଆସ୍ଲା ବାଦ ଇ ସବୁ ବି ତାଙ୍କର ନଜରକେ ନି ଆସ୍ବା? ବର୍ଷେ ଭିତରେ କେତେ କେତେ ନୂଆ ମଲ୍ ଖୁଲଲା, ବିଭିନ୍ନ ମଲ୍ ଚେୟାରମ୍ୟାନ ମହୋଦୟା ଯାଉଥିବେ, କେଭେ ନି ଦେଖିଥିବେ ଯେ ପାର୍କିଂ ଲାଗି ଜାଗା ନିନ, ଆଉ ପାର୍କିଂ ଜାଗା ଦେଖେଇକିରି ଯେନ୍ ପ୍ଲାନ୍ ପାସ୍ କରିଛନ୍ ବିଭିନ୍ନ ମଲ୍ ବାଲେ, ସେ ମଲ୍ ଭିତରେ ସେମାନେ ଗୁଦାମ କରିକିରି ଦୁକାନ କରିଦେଇଛନ୍। ଆଁଖ୍ ମୁଜିକିରି ବି ଆପଣ ଯିବେ କୌଣସି ମଲ୍କେ, ଆପଣ ଦେଖିବେ ତାର୍ ପାର୍କିଂ ଜାଗାରେ ଦୁକାନ ଅଛେ, ତାର୍ ପାର୍କିଂ ଜାଗାରେ ଗୁଦାମ ଅଛେ କହିକି। ହେଲେ ଆକ୍ସନ୍ ନେବାର୍ କଥା କି ନି ପୌରପାଳିକା? କିନ୍ତୁ କାଁ ଯେ ନେବା, ସେ ବଡ଼ ବଡ଼ିଆ ଲୋକମାନଙ୍କରନୁ ତ ପୌରପାଳିକା ବଟି ଆଦାୟ କରୁଛେ, ହେଲେ ଆକ୍ସନ୍ ନେବା କେନ୍ତା? ଆଉ ମିଡ଼ିଆରେ ଖାଲି କହିଦେଲେ ଲୋକମାନେ ପ୍ଲାନ୍ ହିସାବରେ ଘର୍ ନି ବନାବାର୍, ପୁରା ସତ୍ କଥା। କିନ୍ତୁ ତାର୍ ଯେତେବେଲେ ସେମାନେ ନି ବନାବାର୍, ଆପଣ ଜାନୁଛନ୍, ଆପଣ କାଣା ପଦକ୍ଷେପ ଗ୍ରହଣ କରୁଛନ୍? ମିଡ଼ିଆ ସେ କ୍ୱେଶ୍ଚନ୍ ନି କରବାର୍। ଯେନ୍ ଜେଡ଼ିଆର୍ ହୋଟେଲ ଯେନ୍ ପାଏନ୍ ଯିବାର ରାସ୍ତାକେ ଅଟକେ ଦେଇଛେ, ସେତାର୍ ଲାଗି କାଣା ପୌରପାଳିକା ପଦକ୍ଷେପ ନଉଛେ କି କାଣା ଆପଣଙ୍କର ଜିଲ୍ଲା ପ୍ରଶାସନ ପଦକ୍ଷେପ ନେବା, ସେତାର୍ ଉତ୍ତର ପ୍ରଶାସନନୁ କି ପୌରପାଳିକାନୁ ମିଡ଼ିଆ ବାଲେ ନି ମାଗବାର୍। ଦର୍ଶକ ବନ୍ଧୁ, ଆପଣକେ ଖାଲି ପାଏନ୍ ଦେଖଉଛନ୍, କାହାର ଘରେ ପାଏନ୍ ଢୁକୁଛେ କହିକିରି ଦେଖଉଛନ୍, କେନ୍ ରାସ୍ତା ଉପରେ ପାଏନ୍ ଯାଉଛେ କହିକିରି ଦେଖଉଛନ୍, କିନ୍ତୁ କାରଣ କାଣା ଏ ଆପଣକେ ସେମାନେ ନି ବତାବା। କାଁ ଯେ ନିରଞ୍ଜନ ନଗର ଥି ରୋଡ ଉପରେ ପାଏନ୍ ଯାଉଛେ? କାଁ ଯେ କି ଏଟା ପାଏନ୍ ଯିବାର ରାସ୍ତା ଥିଲା। ଆଉ ପାଏନ୍ ଯେନ୍ତା କରି ହେଲେ ହେଭି ପାଏନ୍ ହେଲା, ହେଭି ରେନ୍ ୱାଟର ହେଲା, ତାର୍ ରାସ୍ତା ଥି ହିଁ ସେ ଯିବା, ଉପର ଆଡ଼ୁ ତଲ୍ ଆଡ଼କେ ଗଡ଼ିକିରି ହିଁ ପାଏନ୍ଟା ଯିବା। ଆପଣ ସେଟା ଅଟକେଇ ନି ପାରନ୍। ଇଟା ଆପଣକେ ତ ବତେଇଥିଲି, ହସ୍ପିଟାଲ ଥି ପାଏନ୍ ଜମୁଛେ, ତାର୍ ନିଦାନ ହେଇପାରତା, କିନ୍ତୁ ଜାନିକିରି ଜେଡ଼ିଆର୍ ହୋଟେଲ ତାର୍ ପ୍ରତିବନ୍ଧକ ସାଜିଛେ। ଆଉ ଯେନ୍ତା ମୁଇଁ କହେଲି, 60 ଲକ୍ଷ ଟଙ୍କା ପ୍ରାୟ ବର୍ବାଦ କରି ଦିଆଯାଇଛେ ଜେଡ଼ିଆର୍ ହୋଟେଲର, ମାନେ ସକପିଟ କହୁଁ, ତାର୍ ବର୍ଜ୍ୟ ବସ୍ତୁ ରଖବାର ଜାଗା କରିକା ଯେ ଇଟା କାହାର ଚାଲ୍ ଏ? କେନ୍ ପ୍ରଭାବଶାଳୀ ଲୋକ୍ କରିଛେ? ବିଜେଡି ଶାସନ ଥି ବିଜେପି ବାଲା ଲୋକ୍ ଏତ୍କି ବଡ଼ କେନ୍ତା ଧାନ୍ଧଲି କରି ପାରଲା? ବିଜେଡି ବାଲେ କାଁ ତାଲି ପିଟୁଥିଲେ? ଦର୍ଶକ ବନ୍ଧୁ, ଏଖେନ୍ ତ ଡବଲ ଇଞ୍ଜିନ ବିଜେପି ସରକାର, ଏଖେନ୍ ତ କେହି କିଛି ନି କହିପାରନ୍ ସେ ବିଜେପିର ପ୍ରଭାବଶାଳୀ ଲୋକ୍। ଭାବୁନ୍ ଦର୍ଶକ ବନ୍ଧୁ, କେନ୍ତା ହଉଛେ। ହେନ୍ତା ଆପଣଙ୍କର ଯେନ୍ ଭବାନୀ ଭବନ ଏରିଆର ପାଏନ୍, ଯେନ୍ତା ମୁଇଁ କାଏଲ୍ କହେଲି, ଆପଣଙ୍କର ଷ୍ଟାଡିୟମ ହେଇକିରି, ଆପଣଙ୍କର ବିଜଲି ବନ୍ଧ ହେଇକିରି, ଆପଣଙ୍କର ନଏଦ୍କେ ଯାଉଥିଲା ମହାଦେବ ପଡ଼ା ହେଇକିରି। କିନ୍ତୁ ସେନର ଅବସ୍ଥା ଆପଣ ଯାଇକିରି ଦେଖୁନ୍, ବିଜଲି ବନ୍ଧକେ ତ ପାଟି ଦେବେ, ବର୍ଷା ଜଲର ହେବା କେନେ? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆପଣକେ ନେତାମାନେ ଖାଲି ସପନ ଦେଖଉଛନ୍, ଏମଏଲଏ ହଉନ୍ କି ଏମପି ହଉନ୍, କିନ୍ତୁ ଆପଣଙ୍କର ସମାଧାନ କେନ୍ତା ହେବା ଆପଣକେ କହୁଛନ୍? ପ୍ରଶାସନର, ଜିଲ୍ଲା ପ୍ରଶାସନର କି ଜିଲ୍ଲାପାଳଙ୍କର କି ପୌର ପ୍ରଶାସନର କି ରାଜ୍ୟ ସରକାରର ତାକତ ଅଛେ କେଁ, ପାଏନ୍ ଯିବାର ରାସ୍ତା ଯେନ୍ ଥାନା ସାମ୍ନା ଥି ଅଛେ, ହେଟାକେ ସିଧା ସିଧା ରାସ୍ତା ଦେଖେଇ ପାରବେ କହିକିରି? ପ୍ରଶାସନର ତାକତ ଅଛେ କେଁ, ଯେନ୍ 60 ଲାଖ ଟଙ୍କା ବରବାଦ କରିକିରି ଗୁଟେ ଜେଡିଆର ହୋଟେଲର ସକପିଟ ବନେଇଛନ୍, ସେଟାକେ ଉଦ୍ଧାର କରବେ, ବାମ୍ନୀବନ୍ଧ ଏରିଆକେ ଉଦ୍ଧାର କରବେ, ତାର୍ ତାକତ ଅଛେ କେଁ? ଦର୍ଶକ ବନ୍ଧୁ, ଦେଖମା ତାକତ ଅଛେ କି ନି। ଇମାନେ କେନ୍ତା କରୁଛନ୍, ଆପଣକେ କେନ୍ତା ଠକୁଛନ୍। ଆପଣ ଇଲେକ୍ସନ୍ ସମୟରେ ପଇସା ଖାଇକିରି ଭୋଟ ଦେଇ ଦଉଛନ୍, ସତ୍ କଥା, କିନ୍ତୁ ତାର୍ ଲାଗି ଆପଣ ଆପଣଙ୍କର ଜୀବନକେ ବାଜି ଲଗେଇ ଦଉଛନ୍। କେତେବେଲେ ଏନ୍ତା ବର୍ଷା ଥି ଉହ୍ଲେଇ ଯିବେ, ଆଉ ଆପଣକେ ତାନୁ କମ୍ପନସେସନ୍ ହିସାବରେ 2-4 ଲାଖ ଟଙ୍କା ସରକାର ଦେଇଦେବା, ଆପଣଙ୍କର ଘର ସେଥିନ ଭାସିଯିବା। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ମୁଇଁ ସତ୍ କହୁଛେଁ କି ମିଛ୍ କହୁଛେଁ? କାଏଁଯେ କି ସତ୍ କଥା କହବାର୍ ଆଜକାଲି ରେଗୁଲାର ମିଡ଼ିଆ, ଯେନ୍ଟା କି ମୁଖ୍ୟ ଧାରାର ମିଡ଼ିଆର ସାହସ ନିନ ଯେ ଆପଣକେ ସତ୍ କଥା କହବେ କହିକି। ମୁଇଁ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣକେ ସତ୍ କଥା ନେଇକିରି ଆନିକିରି ଦଉଛେଁ। ଆପଣ ଦେଖୁନ୍ ଯେ ନୂଆ ନୂଆ ବି ନାଲି ବନୁଛେ, ସେଥି ଆଜିର୍ ଡେଟ୍ ଥି ପାଏନ୍ ଯାଉଛେ? ଯଦି ପାଏନ୍ ଯାଉଛେ, ହସ୍ପିଟାଲ ନେ କାଏଁଯେ ଜମା ହଉଛେ ପାଏନ୍? ଯଦି ପାଏନ୍ ଯାଉଛେ, ହେଲେ 3 ନମ୍ବର ୱାର୍ଡ ଥି ଲୋକଙ୍କର ଘରେ କାଏଁଯେ ପାଏନ୍ ଢୁକୁଛେ? ଆଉ ବରଷ ପରେ ବରଷ ହେଇଗଲାନ, 24 ବରଷ ବିଜେଡି ସରକାର ରହେଲା ସୁନ୍ଦରଗଡ଼େ, ଆପଣଙ୍କର ମଦର ଡ୍ରେନ୍ ନିର୍ମାଣ କରି ନି ପାରଲାନ। ବର୍ଷେ ହେଲା ଡବଲ ଇଞ୍ଜିନ୍ର ସରକାର ରହେଲାନ, ମଦର ଡ୍ରେନ୍ ଆମକେ ଦେଇ ନି ପାରି। ହେଲେ ସୁନ୍ଦରଗଡ଼େ ବରଷ ବରଷ ହେଲାନ, ହେଇ ଗୁଟେ ଏମପି ଅଛନ୍, ଏମଏଲଏ ବଦଲୁଛନ୍ ଆଉଛନ୍, ସେଇ ଏମଏଲଏ ମାନେ ବି ଅଛନ୍, ସେମାନେ କରୁଛନ୍ କାଣା? ଦର୍ଶକ ବନ୍ଧୁ, ଆପଣକେ ଫରକ ନି ପଡ଼େ କି ତାଙ୍କେ ଫରକ ନି ପଡ଼େ। ସେମାନେ ଜାଣିଛନ୍ ଆଗାମୀ ଦିନ ଥି ଆପଣ ଫେର୍ ତାଙ୍କେ ପଇସା ନେଇକରି ଭୋଟ ଦେବେ। ଦର୍ଶକ ବନ୍ଧୁ, ଯଦି ଭିଡ଼ିଓ ଭଲ୍ ଲାଗୁଛେ, ଏଟାକେ ବହୁତ ମାତ୍ରାରେ ସେୟାର କରୁନ୍। ଆପଣ ଯଦି ଚାହୁଁଛନ୍ ଆପଣକେ ନ୍ୟାୟ ମିଲୁ, ଆର ବରଷ ଆପଣଙ୍କର ନେ ପାଏନ୍ ନି ଢୁକୁ, ହେଲେ ତାଙ୍କନୁ ଜବାବ ମାଗୁନ୍ ଆଉ କଥା ନଉନ୍ ଯେ ଆର ବରଷ ଆମର୍ ଘରେ ପାଏନ୍ ନି ଢୁକବା କହିକିରି ଆପଣ କାଣା ପଦକ୍ଷେପ ନେବେ କହିକିରି। ଦର୍ଶକ ବନ୍ଧୁ, ଆଜି ଏତ୍କି କହେବି। ଯଦି ଭିଡ଼ିଓ ଭଲ୍ ଲାଗୁଛେ ଲାଇକ୍ କରୁନ୍, ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛେ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣ ନିଜେ ଲାଇକ୍ କରୁନ୍, ସେୟାର କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଯେନ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରି କାଜେ କହୁନ୍, ଆଉ ଏନ୍ତା ଦମଦାର ନ୍ୟୁଜ୍ ଶୁଣୁଥାଉନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।